Hello friends, good morning, welcome to my YouTube channel. ତ ଆଜି ଆମ ଗାଁ ମକର ଯାତ୍ରା ଉପଲକ୍ଷେ ମକର ବୁଲା ହଉଛେ। ଦେଖୁଥିବ, ହରିହର ଭଗବାନ ଯେନ୍ତା ବିଷ୍ଣୁ ଆରୁ ଶିବ ଭଗବାନରଟା ଏଟା ମନ୍ଦିର ନୁ ଗାଁ ପରିକ୍ରମା ହେବା। ତ ଏଟା ଘୁମରା ଫୁମରା କରି କରି ବୁଲା ହଉଛେ ଭଗବାନକେ, ସବକର୍ ଘରକେ ଘର ଏଟା ବୁଲା ହେବା, ଗୋଡ଼ ଧୁଆ ଧୁଇ କରାହେସି। ଆରୁ ଏଟା ସବୁ ବୁଲାବୁଲି କରି ସାରଲା ପରେ କାଲକେ ଆମର୍ ଏଟା ମକର ସଂକ୍ରାନ୍ତି ଲାଗି ପହର ହେସି ମନ୍ଦିର୍ ନେ। ତ କାଲକର୍ ଭିଡ଼ିଓ ବି ଦେଖି ପାରବେ, ଆମର୍ ସାଙ୍ଗେ ଯୋଡ଼ି ହେଇଥାଉନ୍। ଆରୁ ଘୁମରା ବାଲେ ହଉଛନ୍। କୀର୍ତ୍ତନ ବି ମିଶିଥିଲେ ଭଲ୍ ଲାଗିଥିତା ନା ବୋ? କୀର୍ତ୍ତନ ବି ମିଶିଥିଲେ ଭଲ୍ ଲାଗିଥିତା। ହଁ, ହ୍ୟାଲୋ। ହଁ। ଠିକ୍ ଟାଇମ୍ରେ ପହଞ୍ଚିଲା ନା ଗୋ? ମାମୁଁ, ଏ ବବାକେ ଦେଖ, ଢୁଏଲ୍ ଉଡ଼େଇ ଦଉଛେ। କାଏଁ ସେନୁ? ଖାଇଛନ୍ କି ରେ ତୋର୍ କାକି ମାନେ? ହେଁ? ମାଚିସ୍ ନାଇଁ ନା କେଁ? ନାଇଁ, ନାଇଁ, ମାଚିସ୍। ମୁଇଁ ଯାଇছি। କେତେବେଳେ?